ଏନେ ଜନମେର କରମର ପଟା, ସଂସାରୀ ଝାମେଲା କେତେ ହେଉଛନ୍ ହଟା। ହୁଆଁ ଦିନେ ଜନମେର କରମର ପଟା, ସଂସାରୀ ଝାମେଲା କେତେ ହେଉଛନ୍ ହଟା। ମାମୁଁ ଗୋ। ଓ! କାଁ ହେଇଛେ ଜାନିଛ? ସୋର ଧନ। ମତେ ଥରେ ଦେଖିଦେଲେ ନାଇଁ ପାର ଭୁଲି ବଡ଼େ ରସାଲି। ମୁଇଁ ଗୋପପୁର ଗାଁର କୁଲି ଗୋ ମାମୁଁ ବାଣୀ ମନମନି। ଜେନା ଗୋ ମାମୁଁ ଗୋ। ଓ! ସେ ଆମର ଆଜ୍ଞା ମାନେ ଆସିକରି ଗୋ ପିଲା। ହଁ, ହଁ। ଢୁଲିଆ କଲାରେ, ଆମ ବାଣୀ କଲାରେ। ଆଚ୍ଛା, ଆଚ୍ଛା, ଆଚ୍ଛା। କିଛି ଭାରତ ମୁଦ୍ରା ଦେଇଛନ୍। ହଁ, ହଁ। ସେମାନେ ଆମର ବୟସରେ ବଡ଼ ହେବେ। ବାସ୍, ବାସ୍, ବାସ୍। ତାଙ୍କୁ ଆମେ କାଣା ଦେଇ ପାରମା ଗୋ ମାମୁଁ? କିଛି ନାଇଁ ଦେବେ ରେ ବୁଦା। ତାଙ୍କର ଆଶୀର୍ବାଦ ଆମର ଉପରେ ଥାଉ। ହଏ, ହଏ। ଆରେ ସେହି ମା ସମଲେଶ୍ୱରୀ ତାଙ୍କର ଚଲା ବାଟରେ ପୁଷ୍ପବୃଦ୍ଧି କରନ୍ତୁ ଏକବାର। ହରି ବୋଲ। ଆଉ ଏକବାର। ହରି ବୋଲ। ଆଉ ଏକବାର। ହରି ବୋଲ। ଆଉ ଏକବାର। ହରି ବୋଲ। ଜେନା ଗୋ ମାମୁଁ ଗୋ। ଓ! ଆର୍ କାଁ ହେଇଛେ ଜାନିଛ କେ? ଏ ମା, ଭଲ କରି ଟିକେ ସୋର ଧର ବୁଦା। ତାୱାକେ ଟିକେ ଗରମ କର, ତାୱାକେ ଟିକେ ଗରମ କର, ସିଧଲି ଯାଉଛେ। ଜେନା ଗୋ ମାମୁଁ। ହେ ଫ୍ରେଣ୍ଡସିପ ଥିଲା ବୋଲି ମାମୁଁ ଗୋ ମତେ ଦେବ ପାସରି। ଆଚ୍ଛା, ଆଚ୍ଛା, ଆଚ୍ଛା। ଇ ଫେସବୁକ ହ୍ୱାଟ୍ସଆପର ଚାଟିଂକେ ଡିଲିଟ ଦେବ ନା ମାରି। ଦେ ନା ଛାଇ ଦେ। ମାରତା ନାଇଁ ବୁଝୁଛେ ମନ, ମୁଇଁ କାଁ କରବି ଧନ। ବେଶ, ବେଶ। ମାରତା ନାଇଁ ବୁଝୁଛେ ମନ, ମୁଇଁ କାଁ କରବି ଧନ। ଆହା। ହେ ତୁମର କଥା ମରୁଛେଁ ଭାଲି। ଦେ ନା ଛାଇ ଦେ। ହେ ମୋର ପିନ୍ଧାନି ସରିଗଲା ନ ଗୋ। ଆରେ ବରାତି ଆଇବେ ଖାଲି। ଏ ମା, ଦେଖ ଲେ ଛାବା, ଚାରଟା ଖୁବା, ଦେଖ ଲେ। ହେନ୍ତା କେ? ଆର୍ ଫ୍ରେଣ୍ଡସିପ ଥିଲା ବୋଲି ବାବୁ ଗୋ ମତେ ଦେବ ପାସରି। ଫେସବୁକ ହ୍ୱାଟ୍ସଆପର ଚାଟିଂକେ ଡିଲିଟ ଦେବ ନ ମାରି। ଆର୍ ଫେସବୁକ ଥିଲା ବୋଲି ମାମୁଁ ଗୋ ମତେ ଦେବ ପାସରି। ଓହୋ! ଫେସବୁକ ହ୍ୱାଟ୍ସଆପର ଚାଟିଂକେ ଡିଲିଟ ଦେବ ନ ମାରି। ମରତା ନାଇଁ ବୁଝୁଛେ ମନ, ମୁଇଁ କାଁ କରବି ଧନ। ମରତା ନାଇଁ ବୁଝୁଛେ ମନ, ମୁଇଁ କାଁ କରବି ଧନ। ହେ ତୁମର କଥା ମରୁଛେଁ ଭାଲି। ହେ ମୋର୍ ପିନ୍ଧାନି ସରିଗଲା ନ ଗୋ, ହେ ବରାତି ଆଇବେ ଖାଲି। ହେ ମୋର୍ ପିନ୍ଧାନି ସରିଗଲା ନ ମା, ହେ ବରାତି ଆଇବେ ଖାଲି। କାଁ ହେଇଛେ ଜାନିଛ ଗୋ? ଏ ମା, ଫେର୍ କାଣା ହେଇଥିଲା? ହେ କୁଟି ତି ଜନାନା, ହୋଟେଲ ତି ଖାନା ପିନା, ଭୁଲି ଯିବ ଗୋ ରସିଆ। ଆର୍ ତୁମେ ମତେ କେବେ ଭଲ ପାଇଥିଲି ବୋଲି ନାଇଁ କରବ ହୁରିଆ। ହେ କୁଟି ତି ଜନାନା, ହୋଟେଲ ତି ଖାନା ପିନା, ଭୁଲି ଯିବ ଗୋ ରସିଆ। ତୁମେ ମତେ କେବେ ଭଲ ପାଇଥିଲି ବୋଲି ନାଇଁ କରବ ହୁରିଆ। ମୋର୍ ତ ନାଇଁ ବୁଝୁଛ ମନ, ମୁଇଁ କାଁ କରବି ଧନ। ମୋର୍ ତ ନାଇଁ ବୁଝୁଛ ମନ, ମୁଇଁ କାଁ କରବି ଧନ। ତୁମର କଥା ମରୁଛେଁ ବାଲି। ହେ ମୋର୍ ପିନ୍ଧାନି ସରିଗଲାନ ଗୋ, ବରାତି ଆଇବେ ଖାଲି। ମୋର୍ ପିନ୍ଧାନି ସରିଗଲାନ ଗୋ, ବରାତି ଆଇବେ ଖାଲି। ଜେନା ଗୋ ମାମୁଁ ଗୋ, ହେଲେ ତୁମେ ମତେ ନା କାଁ ପଚରାଲ? ହଁ, ହଁ। ହେଲେ ମୁଇଁ ବି ଗୁଟେ କଥାଟେ ପଚରାମି ବୋଲୁଛେଁ। ଫେର୍ ମତେ ପଚରାବ ତାଲ୍? ହଏ, ହଏ। ଆଚ୍ଛା, କାଣା ପଚରାବ? ଯେ ମୋର୍ ବହୁକେ ଦେଖିଛ କାଁ ଗୋ ମାମୁଁ? କାକେ? ମୋର୍ ବହୁକେ ଗୋ। ତମର ବହୁ? ହଏ, ହଏ। ଏ ମା, ତମର ବହୁ ତ ତମର ବହୁ, ତାକର ଦସ୍ତଖତ ବି ନାଇଁ ପୁତା। ସତେ ନାଇଁ ଦେଖି ଗୋ? ମା, ବିଦ୍ୟା। ମାମୁଁ ଗୋ। ଯେ ଦେଖିଛ ବୋଲେ କହିଦିଅ ନାଇଁ ଯେ, ମୁଇଁ ନୁରି ନୁରି ଅଥା ହେଇଗଲିନ ଦେଖ। ଏ ମା, ଦେଖିଛ, ଇନେ ଦେଖ, ଇନେ ଦେଖି ପାରବ? ଇ ମା, ହେଟା ଖୁଜଲା ଯାଇକିରି। ଏଟା ତ କଲସ ବୁଡ଼େଇ କରି ଗଲେ, ଆର୍ ହେନା ଟିଭି ଜେନା ଲୋ, ମୋର୍ ବହୁକେ ଦେଖିଛୁ କାଁ ଲୋ? ହଁ, ହଁ, ହେ, ମାନେ ଦେଖିଥିବେ। ହେନ୍ତା କେ? ହଁ। ହଏ ଗୋ, ଲିଲିର କକା, ତୁମେ ହେଲେ ଦେଖିଛ ବୋଲେ କହିଦିଅ ନାଇଁ ଯେ ଗୋ। ଏ ମା, ହେନେ ଲେଛାବେ, ଲେଛାବେ, ହେନିକି ନେଇ ଯା। ହେଲା ହେନି ଗୋ। ଚାରଟା ଖୁମା ଅଛେ ହେନେ, ଚାରଟା ଖୁମା। ଉଲକିଟା ହଉଛେଁ ଗୋ। ଯେ ମୋର୍ ବହୁକେ ଦେଖିଛୁ କାଁ ଗୋ? ଦେଖ ତ ଗୋ, ବଡ଼ମାଇ ଭାଇ ଖେଇ କେନ୍ କେ ଯାଇଛେ ଯେ ମୁଇଁ ନୁରି ନୁରି ମରିଗଲିନ ଗୋ। ହଏ ଗୋ, ତୁମେ ହେଲେ ଦେଖିଛ କାଁ ଆଇସ୍କ୍ରିମ୍ ଖାଉ? ମୁଲେ ପରା ନାଇଁ ଦେଖି ଗୋ ମାମୁଁ। ଓ! ମାମୁଁ ଗୋ। ଓ! ହେ ଧାତଗୁରିଟା କଲି ଅଟା ମାମୁଁ ଗୋ, ବହୁ ମୋର୍ କେନ୍ ଆଡ଼େ ଗଲା? ସେଇଥିବେ। ହେ ଧାତଗୁରିଟା କଲି ଅଟା ମାମୁଁ ଗୋ, ବହୁ ମୋର୍ କେନ୍ ଆଡ଼େ ଗଲା? ଆର୍ ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ହି ଘର ଟାଇଟ୍ ବାଇଟ୍ ସବୁ କରିଛେ ମେଲା। ହି ଘର ଟାଇଟ୍ ବାଇଟ୍ ସବୁ କରିଛେ ମେଲା। ହେ ଧାତଗୁରିଟା କଲି ଅଟା ମାମୁଁ ଗୋ, ବହୁ ମୋର୍ କେନ୍ ଆଡ଼େ ଗଲା? ହେ ଧାତଗୁରିଟା କଲି ଅଟା ମାମୁଁ ଗୋ, ବହୁ ମୋର୍ କେନ୍ ଆଡ଼େ ଗଲା? ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ହେ ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ହେ ଘର ଟାଇଟ୍ ବାଇଟ୍ ସବୁ କରିଛେ ମେଲା, ହଏ ଗୋ କରିଛେ ମେଲା। ହେ ଧାତଗୁରିଟା କଲି ଅଟା ମାମୁଁ ଗୋ, ବହୁ ମୋର୍ କେନ୍ ଆଡ଼େ ଗଲା? ହେ ଧାତଗୁରିଟା କଲି ଅଟା ମାମୁଁ ଗୋ, ବହୁ ମୋର୍ କେନ୍ ଆଡ଼େ ଗଲା? ବହୁ ମନ ମାରେ ଜହର, ବହୁ ମନ ମାରେ କହର। କଲା କଲା ବାଲେ ଲଗାଇ ସତେ କଲା କଲର। ମାମୁଁ ଗୋ, କାଁ ହେଇଛେ ଜାନିଛ ଗୋ? କହିଦେ ବୁଧା। ଖାଇ ଖାଇ ଯେତ୍କି ଯେତ୍କି ନୂଆ ନୂଆ ଯାଉଥିବା ଗୋ ମାମୁଁ। ହଁ, ହଁ, ହଁ। ଯେତ୍କି ନୂଆ ନୂଆ ଲୋକମାନଙ୍କୁ, ନୂଆ ନୂଆ ପିଲାମାନଙ୍କୁ ଦେଖୁଥିବା, ହଁ। ହେତ୍କି ଦେଖତ ଗୋ, କଲର ଲଗେଇ ହଉଥିବା, ଫେସନ ମାଖୁଥିବା, ପାଉଡର ନଖୁଥିବା। ଆଇବ୍ରୋ ଲଗେଇଥିବା। ହେ ସୁନ୍ଦରୀ ମୁହାଁ ଫ୍ରେମ ମଖାଇ, ବହୁ ମନ ମାରେ ଜହର, ବହୁ ମନ ମାରେ କଲର। କଲା କଲା ବାଲେ ଲଗେଇ, ତାର ତ କଲା କଲର। ହେ ଉଗ୍ର ବାଲା ଦେଖିଛୁ କା କହ ଗୋ ପିଲା, ଉଗ୍ର ବାଲା ଦେଖିଛୁ କା କହ ଗୋ ପିଲା, କହ ଗୋ ପିଲା। ହେ ଧାତଗୁରିଟା କଅଁଲିଅଟା ମାମୁଁ ଗୋ, ବହୁ ମନ କେନାଡ଼େ ଗଲା। ହେ ଧାତଗୁରିଟା କଅଁଲିଅଟା ମାମୁଁ ଗୋ, ବହୁ ମନ କେନାଡ଼େ ଗଲା। ଯେନା ଗୋ ମାମୁଁ ଗୋ, ଯେ ମୋର୍ ବହୁକେ ଦେଖଲେ, କାଁ ବୋଲବେ? ତୁମର ସୁରୁ ନିନି ନୁରୁଥିଲେ ବୋଲବ ଗୋ ପିଲା। ଓ, ହେନ୍ତା ବୋଲବେ? ହଏ, ଆର୍ ମତେ ନେଇ ଛାଡ଼ ନ, ମୁଇଁ ଯିମି ନ। ଯିବ ନ ବୁଧା? ହଏ, ହଏ। ଯେ ହେନ୍ତା ପଲେଇ ଯିବ ଗୋ ଆଜକା। ହିମାର କେନ୍ତା ଗୋ? ଓ ବୋଲେ ଇଟା ଡଙ୍ଗର ତଲ ବଏଲ ଆର୍ ତମେ ହେନ୍ତା ପଲେଇ ଯିମି ବୋଲିଛ? ହଏ, ହଏ। ହେନ୍ତା ନାଇଁ ହେଇପାରେ ବୁଧା, କାଗରା କଙ୍ଗଡ଼େ ଟିକେ ଦିଅ। ହଏ ଗୋ, ଆଜି ସରି ଯାଇଛେ ସବୁ ଯାକ ପିଲା। ଏ ମା, ଚଟନି ପରେ ରଖିଛ ତମେ? ହଏ, ହଏ, ଚଟନି ବି ସରି ଯାଇଛେ, ମୁଢ଼ି ଥି ମିଶେଇକି ଦେଇ ଦେଇଛୁ ଆମର ରସିଆ ମାନେ। ଗୋ, ଟିକେ ଦିଅ, ଚାଟି ଚାଟି ଖାଏମୁ। ହେନ୍ତା କେ? ହଏ। ହିମା ଟିକେ ଦେଲେ ଯାଇକିରି କେ? ଏ ବାବୁ ନେ ଦିଅ, ଟୁଣ ମୁଣ ବେକାର ଲାଗି ଯାଉଛି ଗୋ। ହେନ୍ତା କେ? ଓଏ! ସେନା ଗୋ ମାମୁଁ ଗୋ। ଯେ ମୋର୍ ବହୁକେ ତମେ କେଁ ବୋଲବ ଜାନିଛ? କାଁ ବୋଲବି? ତୁମର ସେ ମଲମଲି, ହଁ, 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 ହଁ। ତୁମର ସେ ଆଇସ୍କ୍ରିମ ଖାଇ, ହଁ, ସେମାନେ କହିଥିଲେ ବୋଲବି। ହଁ। ହଁ, ଠିକ ଅଛି। ହେ ନୁରୁଥିଲେ ବୋଲବ। ହଁ, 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 ବୁଧା, ହଁ। ମାମୁଁ ଗୋ। ସେନା ଗୋ ମାମୁଁ ଗୋ। ସେନା ଗୋ ପିଲା। ହେ ରିକ୍ସା ତି ବସିଛା ମୁଇଁ ନୂଆ ନୂଆ ଚଲା। କାଁ ହେଲା? କାଁ ହେଲା? ହଁ, ଚାଲୁ ବୁଧା, ଚାଲୁ। ହଁ, ହଁ। ଯେନା ଗୋ ମାମୁଁ ଗୋ, ହେ ତୁମର ୱାନ୍ ସାଇଡ ବାଲ କରୁଛେ ପାଗଲ, ହେ ଲଗେଇ ଦେଲ କେ ମୋହନୀ, ହେ ତୁମର ସୁନ୍ଦରା ଚେହେରା କେ ଦେଖଲା ବୁଝିନୁ ମାମୁଁ, ରାତି ସାରା ମୋର ସପନୀ। ହାୟ ରେ, ହେ ମୁଇଁ ଲହରମନି। ଧୀରେ ସେ। ମାମୁଁ ଗୋ। ଆରାମ ସେ। ତୁମର ୱାନ୍ ସାଇଡ ବାଲ କରୁଛେ ପାଗଲ, ଲଗେଇ ଦେଲ କେ ମୋହନୀ। ସୁନ୍ଦର ଚେହେରା କେ ଦେଖଲା ଦିନୁ ମାମୁଁ, ରାତି ସାରା ମୋର ସପନୀ।